ଷ୍ଟାର ସପ୍ଟାର ଡ୍ରେସ ସେଟ୍ ବି ଆସି ଯାଉଛି। ଉତ୍କଳ ଲକ୍ଷ୍ମୀର ସପ୍ଟା ପ୍ୟାଟର୍ନ, ମେହେନ୍ଦି କଲର ଗୁଟେ ନୂଆ ଡିଜାଇନ ଏଇଟା ଆସିଛି। ଆଉ ଅନଲାଇନ ଅର୍ଡର କରଲେ ଡରବାର କିଛି ନାଇଁ ନ, ଆମର ଏନ୍ତା 10ଟା ଉପରେ ପାର୍ସଲ ଅଛି, ସିଆଡେ ଆଉ ବି ଅଛି। ସବୁ ଏଇଟା ଲେଟେଷ୍ଟ କଲେକ୍ସନ ମାନେ ଦେଖୁନ୍, ପୁରା ରେୟାର କଲର କମ୍ବିନେସନ ରେ ଏଇଟା ଆସି ଯାଇଛି। ତ ଡିଜାଇନ, ମାଛ ଡିଜାଇନ ହେଇଛେ, ସାଙ୍ଗେ କମ ପ୍ରାଇସ ର ବି ଅଛି, 800 ନୁ ଷ୍ଟାର୍ଟିଂ ଅଛି। ଟ୍ରେଣ୍ଡିଂ କଲେକ୍ସନ ମାନେ ଯେନ୍ଟା କି ସବୁବେଲେ ଚାଲୁଛେ। ଦେଖୁନ୍, ସପ୍ଟାର ଦୁପଟ୍ଟା ସାଙ୍ଗେ ଆସିଯିବା, ଏଟା ଅଫିସିଆଲ ପ୍ୟାଟର୍ନ ରେ ଆସିଗଲା। ଏଟା ଅରେଞ୍ଜ ବ୍ଲାକ ଟା, ଏଟା ବି ବହୁତ ଡିମାଣ୍ଡ ହେସି। ନୂଆ ନୂଆ ଡିଜାଇନ ମାନେ ଏଟା ସବୁ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସିଯାଇଛୁ ମା ସମଲେଶ୍ୱରୀ ବସ୍ତ୍ରାଳୟ ନିକେ। ଜୁହାର, ଜୟ ମା ସମଲେଇ। ମୋର୍ ନାଁ ପ୍ରିୟମ୍ବଦା ମେହେର, ଆଉ ଆମର ଆଡ୍ରେସ କୁଷ୍ଟାପଡ଼ା, ବଡ଼ବଜାର, ସମ୍ବଲପୁର, ଆଉ ଆମର ଦୁକାନର ନାଁ ମା ସମଲେଇ ବସ୍ତ୍ରାଳୟ। ତ ଆଜି ଆମେ ଡ୍ରେସ ସେଟ୍ ର ଭିଡିଓ ମାନେ ନେଇକରି ଆସିଛୁ, ସବୁ ଦେଖମା, ନୂଆ ନୂଆ କଲେକ୍ସନ ମାନେ ସପ୍ଟା ଉପରେ ଅଛେ। ଆଉ ଚାଲୁନ୍ ଷ୍ଟାର୍ଟ କରମା। ଏଟା ଗୁଟେ ଆସଲା ରେଡ କଲର ରେ। ଏଇଟା କେତେ ରୁ ଷ୍ଟାର୍ଟ ହେଇଯାଉଛି? ଏଟା ଆମେ ସବୁ 3400, 3500 ନୁ ନେଇକରି 5000, 6000 ତକ୍ ଦେଖମା ସବୁ। ସବୁ ଏଇଟା ହାଇ କ୍ୱାଲିଟି ଉପରେ ସବୁ ଦେଖିଦେମା ନା? ହଁ, ଆମର ସାଙ୍ଗେ କମ ପ୍ରାଇସ ର ବି ଅଛେ, 800 ନୁ ଷ୍ଟାର୍ଟିଂ ଅଛେ। ତ ସେଟା ଯାହାକୁ ଦରକାର ଫଟୋ ମାଗବେ, ମିଲିଯିବା। ଏଇଟା ଦେଖୁନ୍, ଏଇଟା ଆସି ଯାଉଛି। ଏଟାର ପ୍ରାଇସ ଟା 3500 ଆସବା। 3500 ଟଙ୍କା। ଏଟା ଆଉ ଗୁଟେ ସପ୍ଟାରେ ଆସଲା। ଏଇଟା ଗୁଟେ ସପ୍ଟାରେ ଆସି ଯାଇଛେ। ଏଟାର ପ୍ରାଇସ ଟା? ଏଟା ବି 3500 ଆସବା। 3500 ଟଙ୍କାରେ। ଦେଖୁନ୍, ସପ୍ଟାର ଡ୍ରେସ ପିସ୍ ର କଲେକ୍ସନ ତ ବହୁତ ଜଣ କହୁଥିଲେ, ଡ୍ରେସ ପିସ୍ ର କଲେକ୍ସନ ଆନୁନ୍ ବୋଲି ଏଇଟା ଆସି ଯାଇଛେ। ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ଡିଜାଇନ। ଆଜିର ଭିଡିଓ କେ ଖାଲି ସ୍କିପ୍ ନାଇଁ କରବେ। ଆଉ ଏଇଟାର ପ୍ରାଇସ? ଏଟା ବି 3500 ଆସବା। 3500 ଟଙ୍କାରେ। ତାର ବାଦ ଏଇଟା ଗୁଟେ ଆସିଗଲା, ଦେଖୁନ୍। ଏଟା ଅରେଞ୍ଜ ବ୍ଲାକ ଟା, ଏଟା ବି ବହୁତ ଡିମାଣ୍ଡ ହେସି। ଏଟା ବି 3500 ରେ ଆସବା। 3500 ଟଙ୍କା। ଏଇଟା ଗୁଟେ ତାର ବାଦ ଆସିଗଲା, ଦେଖୁନ୍, ଏଟାର ପ୍ରାଇସ ଟା? ଏଟା ବି 3500। ଏଟା ବି 3500 ଟଙ୍କାରେ ଆସି ଯାଉଛେ। ଏଟା ଗୁଟେ ଆସଲା ବ୍ଲୁ ସାଙ୍ଗେ ରାମା ଗ୍ରୀନ। ଆଉ ଏଟାର ପ୍ରାଇସ ଟା 3400 ଆସବା। 3400 ଟଙ୍କାରେ। ଯାହାକେ ଯେନ୍ଟା ଭଲ ଲାଗୁଛେ ସ୍କ୍ରିନଶଟ ନଉନ୍, ଆଉ ହ୍ୱାଟ୍ସଆପ୍ ନମ୍ବର ତ ସ୍କ୍ରିନ ରେ ଦିଆ ହେଇଛେ, ଏନୁ ପଠେଇଦେଲେ ଫୁଲ ଡ୍ରେସ ପିସ୍ ର ଫଟୋ ମିଲିଯିବା। ଆଉ ଟିକେ ଜଲଦି ଜଲଦି ଖାଲି ବୁକିଂ କରବେ, ଏନୁ ଆଜି ବହୁତ ସାରା କଲେକ୍ସନ ଦେଖମା। ମେହେନ୍ଦି କଲର ଗୁଟେ ନୂଆ ଡିଜାଇନ ଟେ ଏଇଟା ଆସିଛେ। ଏଟା ଉପର ଆଡେ ଏନ୍ତା ଡିଜାଇନ ରହେବା, ତଲେ ଏଇଟା ରହେବା। ତଲେ ଏଇଟା ରହୁଛେ ନା? ହଁ। ଫୁଲ ୱାର୍କ ତଲେ ରହୁଛେ, ଉପରେ ଗୁଟେ ଗୁଟେ ରହୁଛେ। ଆଉ ତାର ଦୁପଟ୍ଟା ପ୍ୟାଣ୍ଟ ସବୁଥି ଆସବା, ପ୍ୟାଣ୍ଟ ବି ଆସବା, ଭିତରେ ଅଛେ। ମେହେନ୍ଦି କଲର ଆସିଯିବା। ଏଟାର ପ୍ରାଇସ ଟା? ଏଟା 3800 ଆସବା। 3800 ଟଙ୍କାରେ। ଆଉ ତାର ଆଉ ଗୁଟେ କଲର ବି ଆସବା। ଏଟା କଲର ଅପସନ ରେ? ହଁ। ସେଟା ମେହେନ୍ଦି ଥିଲା, ଏଟା ଗ୍ରୀନ କଲର ରେ ଆସି ଯାଉଛେ। ସେମ୍ ପ୍ରାଇସ ଆସବା, 3800। ତାର ବାଦ ଏଟା ଗୁଟେ ଆସିଗଲା। କଫି ସାଙ୍ଗେ ମଠା। ଆଉ ତାର ପ୍ରାଇସ ଟା 3400 ଆସବା। 3400। ଏଟା ସେ ହାଇ ସ୍କୁଲ ୟୁନିଫର୍ମ କଲେ ବି ଚଲବା ନା? ହଁ। ଏଟା ଆସଲା ବ୍ଲୁ ରେ ରାମା ଗ୍ରୀନ, ସରି, କଫି ରାମା ଗ୍ରୀନ। କଫି ରାମା ଗ୍ରୀନ। ହଁ। ଆଉ ଏଟା 3500 ଆସବା। 3500 ଟଙ୍କାରେ। ଏଟାର କଲର ଅପସନ ଦେଖମା। ଏଟା କଲର ଅପସନ ରେ ଆସି ଯାଉଛେ। ଏଟାର ପ୍ରାଇସ ଟା? ଏଟା ବି 3500, ସେମ୍ ପ୍ରାଇସ ସବୁ, କଲର ଅପସନ। ଦେଖୁନ୍, ଏଟା ସବୁ କଲର ଅପସନ ରେ ଆସି ଯାଉଛେ, ସେମ୍ 3500 ଟଙ୍କାରେ ମିଲିଯିବା। ଆଉ ଏଟା ଗୁଟେ ବ୍ଲାକ୍ ଆଉ ୟେଲୋ ଆସବା। ସେମ୍ କଲର ଅପସନ, ବାକି ତାର କପଡ଼ାଟା 3 ମିଟର ଅଛି। ଆଉ ବାକି ଆମେ ଯାହା ଦେଖୁଛୁ ସବୁ କପଡ଼ା, ଟପ୍ କପଡ଼ାଟା 2.40, ଆଉ ପ୍ୟାଣ୍ଟଟା 2 ମିଟର, ଦୁପଟ୍ଟାଟା 2.5 ମିଟର। ଆଉ ଇତାର ଟପ୍ କପଡ଼ାଟା 3 ମିଟର ଅଛି। ଇତାର ରେଟ୍ ଜାନବାର ଲାଗି ଚାହିଁଲେ ମେସେଜ କରବେ, ନହେଲେ ଫୋନ କରବେ, ମୁଇଁ କହିଦେବି। ତାର ବାଦ ନେକ୍ସଟ କଲେକ୍ସନ, ସବୁ ଆଜି ଭାଇରାଲ କଲେକ୍ସନ ମାନେ ଦେଖା ହଉଛି। ଆସିଗଲା ସପ୍ଟାର, ଦେଖୁନ୍, ସପ୍ଟାର ଦୁପଟ୍ଟା ସାଙ୍ଗେ ଆସିଯିବା। ଆଉ ରେଡ କଲର ର ପ୍ୟାଣ୍ଟ ବି ଆସବା, ବ୍ଲୁ କଲର ଟପ୍। ଏଟାର ପ୍ରାଇସ ଟା? ଏଟା 3600 ଆସବା। 3600 ଟଙ୍କାରେ। ଆଉ ତାର ବି କଲର ଅପସନ ଦେଖମା ସବୁ। କଲର ଅପସନ ରେ ଏଟା ଦେଖିଦଉନ୍, ଦେଖୁନ୍, ସେମ୍ 3600। ହଁ, ଯେନ୍ଟା ନେଲେ ବି। 3600, ଯେନ୍ଟା ନେଲେ ବି 3600। 3600 ଟଙ୍କାରେ ଏଇଟା ଆସି ଯାଉଛେ। ଏଟା ଅରେଞ୍ଜ ଆଉ ବ୍ଲାକ ର ଆସଲା, ଡିଜାଇନ ଅଲଗା ଅଛେ। ଏଟା ବି ସେମ୍ ପ୍ରାଇସ 3600। 3600 ଟଙ୍କାରେ। ତାର ବାଦ ଆମେ ଦେଖିଦେମା ଏବେ। ଦେଖୁନ୍, ଏଇଟା ଗୋଟେ ବି ସେ ମିଲନ ସପ୍ଟା ଡିଜାଇନ ଦେଇଛେ ନା? ହଁ। ଦେଖୁନ୍, ସବୁ ଡ୍ରେସ ପିସ୍ ର ଟ୍ରେଣ୍ଡିଂ କଲେକ୍ସନ ମାନେ, ଯେନ୍ଟା କି ସବୁବେଲେ ଚାଲୁଛେ, ଏଇଟା ଅନା ହେଇଛେ। ଆଉ ଏଟା ବ୍ଲାକ ଆଉ ଗ୍ରୀନ କଲର ଉପରେ ଅଛେ। ଆଉ ଦୁପଟ୍ଟା ପ୍ୟାଣ୍ଟ ବି ବ୍ଲାକ ଗ୍ରୀନ ରେ ଆସିଯିବା। ଏଟାର ପ୍ରାଇସ ଟା? ଏଟା 3500 ଆସବା। 3500। ଆଉ ଏଟା ଦେଖୁନ୍, କଲର ଅପସନ କେତନି କେତେ ଅଛେ, ସବୁ ଦେଖମା। ଦେଖୁନ୍, କଲର ଅପସନ ରେ ସବୁ ଟିକେ ଟିକେ ଦେଖିଦେମା। ଦେଖୁନ୍, ଏଟା ଆସି ଯାଉଛେ ସବୁ। ଏଟା କେତେ ଟଙ୍କା ଏଟା? ସବୁ 3500। ଯେନ୍ଟା ନେଲେ 3500? ହଁ। ଦେଖୁନ୍, 3500 ଟଙ୍କାରେ ଏଇ ସବୁ ଆସି ଯାଉଛେ। ଏଟା ଗୋଟେ ରାମା ଗ୍ରୀନ ଆସିଗଲା, ଦେଖୁନ୍, ରାମା ଗ୍ରୀନ ବ୍ଲାକ କଲର କମ୍ବିନେସନ। ହଁ। ଏଟା ଗୋଟେ ପର୍ପଲ କଲର ରେ ଆସିଯାଇଛି, ପର୍ପଲ ଆଉ ରାମା ଗ୍ରୀନ ରେ। ଦେଖୁନ୍, ସବୁ ନୂଆ ନୂଆ କଲର କମ୍ବିନେସନ ରେ। ଯାହାକେ ଦରକାର ଟିକେ ଜଲଦି ଜଲଦି ଖାଲି ବୁକିଂ କରବେ। ଏଟା ଯେନ୍ଟା ନେଲା 3500 ଟଙ୍କା। ଏଟା ଗୋଟେ ଦେଖୁନ୍, ପର୍ପଲ କଲର, ବ୍ଲାକ୍ କଲର। ଆଉ ଏଟା ଗୋଟେ ଆସବା ବ୍ଲାକ୍ ଆଉ ରେଡ୍। Black red colour. ଯେନ୍ଟା ନେଲେ ବି ଆସିଯିବା 3500। ଏଟା ଗୋଟେ ଦେଖୁନ୍। ଏଟା ହ୍ୱାଇଟ ଜାମୁ, ହ୍ୱାଇଟ ଜାମୁ ରେଡ୍ ମିକ୍ସ ଅଛେ। ଆଉ ତାର ପ୍ରାଇସ୍ ଟା 3600। 3600। ଯାହାକେ ନୂଆ ନୂଆ ଡ୍ରେସ ପିସ୍ ଦରକାର, ଏଇଟା ମାନେ ଆପଣ ମାନେ ନେଇ ପାରବେ, ବହୁତ ହିଁ ବଢିଆ ରହେବା। ଆଉ ଏଇଟା ଗୋଟେ ଏଟା ଆସଲା ଏଲିଫେଣ୍ଟ ପ୍ୟାଟର୍ନ ରେ। ଏଟା ଦେଖୁନ୍, ଏଟା ମେରୁନ୍ କଲର ଅଛେ, ହାତୀ ଆଉ ସପ୍ଟା ମାନେ ବି ଅଛନ୍, ମିଲନ ସପ୍ଟା ବାଗି ଅଛେ। ଆଉ ଦୁପଟ୍ଟାଟା ମେରୁନ୍ ଆଉ ବ୍ଲାକ୍ ରେ ଆସିଯିବା, ଆଉ ପ୍ୟାଣ୍ଟ ଟା ବ୍ଲାକ୍ କଲର ଆସବା। ଆଉ ଇତାର ପ୍ରାଇସ୍ 4500। 4500। ଏଇଟା ବି ବହୁତ ଚାଲସି ନା? ହଁ, ଏଇଟା ବି ବହୁତ ଚାଲସି। ଆଉ ଇତାର ବି କଲର ଅପସନ ବହୁତ ଅଛେ, ଦେଖମା ସବୁ। ଦେଖୁନ୍, ସେଟା ମେରୁନ୍ କଲର ରେ, ଏଇଟା ଆସିଗଲା ମେହେନ୍ଦି କଲର ରେ, ଏଇଟା ରେଡ୍ କଲର ରେ। ଦେଖୁନ୍, କଲର ଅପସନ ମାନେ ବି ବହୁତ ସାରା ଆସି ଯାଉଛେ। ଯାହାକେ ଦରକାର ଖାଲି ଟିକେ ଜଲଦି ଜଲଦି ବୁକିଂ କରବେ। ଆଉ ଏଟା ସବୁ ଆସିଯିବା 4500 ରେ। 4500 ଟଙ୍କାରେ। Next collection. ଆଉ ଇନର ପହଲା ପେମେଣ୍ଟ ଦିଆ ପଡସି ନା? ହଁ, ଆଗ ଯାହାକେ ଯେନ୍ଟା ପସନ୍ଦ ଲାଗୁଛେ ସ୍କ୍ରିନଶଟ ନେଇକରି ପଠାବେ ମତେ। ଆଉ ଫାର୍ଷ୍ଟ ଆଡ୍ରେସ ଟା ଦେବେ, ପେମେଣ୍ଟ କରବେ, ଆମେ ପୋଷ୍ଟ ଅଫିସ ରେ ପଠେଇଦେମୁ। ଆଉ କେତେ ଦିନରେ ପହଞ୍ଚିଯିବା? ଏଟା ପୋଷ୍ଟ ଅଫିସ ରେ ଓଡ଼ିଶା ଭିତରେ 3-4 ଦିନ ଲାଗବା, ଓଡ଼ିଶା ବାହାରେ 6-7 ଦିନ ଲାଗବା। ଏଇଟା ଗୋଟେ ତାର ବାଦ ଦେଖୁନ୍। ଏଟା ଗୋଟେ ଆସିଗଲା ୟୁନିକ୍ ପ୍ୟାଟର୍ନ ର ସପ୍ଟା ଡିଜାଇନ। ଆଉ ଇତାର ପ୍ରାଇସ୍ ବି 4500 ଆସବା। 4500 ଟଙ୍କା। ହଁ। ସେ ଦେଖମା ନବକୋଠିର ଡ୍ରେସ ସେଟ୍। ଦେଖୁନ୍, ନବକୋଠିର ଡ୍ରେସ ସେଟ୍ ମାନେ ଯେନ୍ଟା କି ନବକୋଠି ଏବେ ତ ଶାଢୀ ଉପରେ, ଡ୍ରେସ ପିସ୍ ଉପରେ, ଥାନ କପଡ଼ା ଉପରେ ବହୁତ ଡିମାଣ୍ଡ ରେ ଅଛେ। ଏଇଟା ଆସିଛେ ନବକୋଠି ଉପରେ। ହଁ, ଏଟା ଆଉ ଇତାର ପ୍ରାଇସ୍ ଟା 3800 ଆସବା। 3800 ଟଙ୍କାରେ। ହଁ। ଦେଖୁନ୍, ଇନୁ ତ କମ୍ କମ୍ ପ୍ରାଇସ୍ ରେ ଡ୍ରେସ ପିସ୍ ର ବହୁତ ସାରା କଲେକ୍ସନ ଆସି ସବୁ କଲର ଅପସନ ଦେଖମା ନବକୋଠିର। ସେମ୍ ଏଟା 3800। ହଁ, ସବୁ 3800। ଦେଖୁନ୍, ଯେନ୍ କଲର, ଯେନ୍ ଡିଜାଇନ ଚାହିଁବେ ଆପଣ ମାନେ ନେଇ ପାରବେ। ଏଟା ସବୁ 3800 ଟଙ୍କାରେ ଆସି ଯାଉଛି। ଦେଖୁନ୍, ଏଟା ଗୋଟେ ବ୍ଲୁ ରେଡ୍ ର କମ୍ବିନେସନ ରେ ଅଛି। ଏଟା ଗୋଟେ ଆସିଗଲା ନବକୋଠିର ମଷ୍ଟର୍ଡ ୟେଲୋ କଲର। ଏଟା ବ୍ଲୁ ରାମା ଗ୍ରୀନ କଲର କମ୍ବିନେସନ ରେ ଦେଖୁନ୍, 3800 ଟଙ୍କା। ହଁ, ସବୁ 3800। ଏଟା ବ୍ଲୁ ରେଡ୍ ର କମ୍ବିନେସନ ରେ 3800। ଏଟା ଗୋଟେ ପର୍ପଲ କଲର, ଯେନ୍ଟା କି ପୁରା ରେୟାର କଲର କମ୍ବିନେସନ ରେ ଏଟା ଆସି ଯାଇଛି। ସବୁ ଆସବା 3800 ରେ। ତାର ବାଦ ଦେଖିଦେମା ଏବେ, ଏଟା ଗୋଟେ ଦେଖୁନ୍, ଏଟା ଗୋଟେ ଆସିଛି maroon colour, yellow colour combination. Box pattern ରେ ଅଛେ। ଆଉ ତାର ପ୍ରାଇସ୍ ଟା 3700। 3700 ଟଙ୍କାରେ ଆସିଯାଉଛି। ଥାକିର ଯାହା ଦେଖମା ସବୁ 3700, ଡିଜାଇନ ମାନେ ଟିକେ ଅଲଗା ଅଲଗା ଆସବା। ଦେଖୁନ୍, 3700, ଏଇ ଯାହା ଦେଖମା। ହଁ। ଏଟା ଗୋଟେ ସପ୍ଟା ଡିଜାଇନ। ହଁ, ଟିକଲି ସପ୍ଟା ଡିଜାଇନ ଉପରେ। ତାର ଆଉ ଗୋଟେ କଲର ବି ଆସବା, ହ୍ୱାଇଟ ସାଙ୍ଗେ ବ୍ଲୁ। ଦେଖୁନ୍, କଲର ଅପସନ ମାନେ ବି ମିଲି ଯାଉଛି। ଏଟା 3700 ଟଙ୍କା। 3700। ଏଟା ଗୋଟେ ଆସିଗଲା, ଦେଖୁନ୍, ଏଇ ଡିଜାଇନଟା ତ ବହୁତ ହିଁ ବଢିଆ ଲାଗୁଛେ। ଆଉ ଏଟା ଦେଖୁନ୍, କେତେ ସୁନ୍ଦର ଡିଜାଇନ ଅଛି ଏଟା। ଆଉ ତାର ପ୍ରାଇସ୍ ଟା ହେଇ ସେମ୍ 3700। 3700। ଏବଂ 3700 ଟଙ୍କାରେ ଏଟା ଗୋଟେ ବି ଆସିଗଲା ଲାଇଟ କଲର ଉପରେ ରାମା ଗ୍ରୀନ, 3700 ଟଙ୍କା। ଏଟା ଗୋଟେ ବି 3700 ଟଙ୍କାରେ। 3700। ଏଟା ଗୋଟେ ତାର ବାଦ ଆସିଗଲା, ଦେଖୁନ୍, ଏଟାର କଲର କମ୍ବିନେସନ ତ ମସ୍ତ ଲାଗୁଛେ, ପୁରା ସାଇନିଂ କଲର ରେ ଅଛି। ହଁ, ବ୍ଲୁ ଆଉ ୟେଲୋ ରେ ଆସବା। ଏଟା ପୁରା ସାଇନିଂ କପଡ଼ା ଅଛେ, ବାକି ଏଟା କଟନ ଏ। ଆଉ ଏଟା ବି 3700 ଆସବା। 3700 ଟଙ୍କାରେ ଆସିଯିବା। ଏବେ ଦେଖିଦେମା, ଦେଖୁନ୍, ଏଟା ସପ୍ଟା ଉପରେ। ହଁ, ସପ୍ଟା ଉପରେ। ସପ୍ଟା ଉପରେ ଏଟା ଆସିଗଲା ରେଡ୍ ୟେଲୋ କଲର କମ୍ବିନେସନ। ଏଟାର ପ୍ରାଇସ୍ ଟା? 3900 ଆସବା। 3900 ଟଙ୍କାରେ। ଏଟା ଗୋଟେ ବି କଲର ସାଙ୍ଗେ ରେଡ୍। ଏଟା ବି 3900 ଆସବା। 3900 ଟଙ୍କା। ତାର ବାଦ ପିଙ୍କ କଲର ଉପରେ ଦେଖୁନ୍, ପିଙ୍କ କଲର ରେ ତ ବହୁତ ଲୋକ କହେସନ୍। ଏଟା ଆସି ଯାଇଛେ ଡ୍ରେସ ପିସ୍ ରେ, ଦେଖୁନ୍, ପିଙ୍କ କଲର। ଏଟାର ପ୍ରାଇସ୍ ଟା? ଏଟା 3400 ଆସବା। 3400। କଲର ଅପସନ ଆସବା ମେହେନ୍ଦି ଆଉ ରେଡ୍। ସେମ୍ 3400 ଟଙ୍କା? ହଁ, ସେମ୍ 3400। ତାର ବାଦ ନେକ୍ସଟ କଲେକ୍ସନ ଏଟା ଗୋଟେ ଦେଖୁନ୍, ଏଟାର ପ୍ରାଇସ୍ ଟା? 3400 ଏଟା ବି। 3400 ଟଙ୍କାରେ। ଏଟା ଗୋଟେ ପର୍ପଲ କଲର ରେ ଆସିଛେ ନା? ହଁ। ପର୍ପଲ ବ୍ଲାକ୍ ର କମ୍ବିନେସନ। ସେମ୍ 3400? ହଁ, ଏଟା ବି 3400। ଏଟା ଗୋଟେ ଆସିଗଲା ମଠା କଲର ରେ। ସପ୍ଟାର ମଠା କଲର ରେ। ଗ୍ରୀନ ଆଉ ରେଡ୍ ର ଦୁପଟ୍ଟା ସାଙ୍ଗେ ଆସବା। ଏଟା ବି 3400 ରେ ଆସିଯିବା। ଏଟା ବି 3400 ଟଙ୍କାରେ ଆସି ଯାଉଛେ। ଏଟା ଅଫିସିଆଲ ପ୍ୟାଟର୍ନ ରେ ଆସିଗଲା। ଅଫିସିଆଲ ପ୍ୟାଟର୍ନ ରେ ଏଟା ଆସି ଯାଇଛେ। ଆଉ ବ୍ଲାକ୍ କଲର ଦୁପଟ୍ଟା ପ୍ୟାଣ୍ଟ ସାଙ୍ଗେ ଆସବା। ଆଉ ଏଟା 3600 ଆସବା। ଏଟା 3600 ଟଙ୍କାରେ ଆସି ଯାଉଛେ। ଏଟା ଗୋଟେ ଦେଖୁନ୍, ଏଟା ତ ସେ କଟନ ପାଟ ଭଳିଆ ପୁରା ସାଇନ୍ ଦଉଛେ ନା? ହଁ। ଆଉ ତାର ପ୍ରାଇସ୍ ଟା? ଏଟା 3500। 3500 ଟଙ୍କା। ଯେନ୍ଟା ଯାହାକେ ଭଲ ଲାଗୁଛେ ସ୍କ୍ରିନଶଟ ନଉନ୍, ଆଉ ହ୍ୱାଟ୍ସଆପ ନମ୍ବର ତ ସ୍କ୍ରିନ ରେ ଦିଆ ହେଇଛେ, ଏନୁ ପଠେଇଦେଲେ ଫୁଲ ଡ୍ରେସ ପିସ୍ ର ଫଟୋ ୱିଥ୍ ପ୍ରାଇସ୍ ଆପଣଙ୍କୁ କହିଦେବେ। ଏଟା ଆସିଗଲା ଜାମୁ ରେଡ୍ ର, ଏଟା ବି 3500 ଆସବା। 3500 ଟଙ୍କାରେ। ଆଉ ଜଲଦି ଜଲଦି ଟିକେ ବୁକିଂ କରୁନ୍, ସ୍କ୍ରିନଶଟ ନଉନ୍ ଆଉ ଜଲଦି ଜଲଦି ଟିକେ ବୁକିଂ କରୁନ୍। ଏଟା ଆସଲା ଅଶ୍ୱିନୀ ର ଡ୍ରେସ ସେଟ୍। ଆଉ ଏଟାର କଲର ଅପସନ ଦେଖମା ସବୁ। ଆଉ ପ୍ରାଇସ୍ ଟା 3400 ଆସବା। ଅଶ୍ୱିନୀ ର ଯେନ୍ଟା ନେଲେ 3400। ହଁ, ଯେନ୍ଟା ନେଲେ 3400। ଦେଖୁନ୍, ଏଇଟା ଗୁଟେ ଆସିଗଲା ବ୍ଲାକ୍ କଲର ରେ 3400, ଏଇଟା ସ୍କାଏ କଲର ରେ ଆସିଗଲା। ଦେଖୁନ୍, ସେମ୍ 3400 ଟଙ୍କା। ହଁ, ସେମ୍ 3400। ଏଟା ଆସଲା ଉତ୍କଳ ଲକ୍ଷ୍ମୀ ର ସପ୍ଟା ପ୍ୟାଟର୍ନ। ଉତ୍କଳ ଲକ୍ଷ୍ମୀ ର ସପ୍ଟା ପ୍ୟାଟର୍ନ ରେ ଦେଖୁନ୍, କେତେ ସୁନ୍ଦର ଲାଗବା ଏଇଟା ପିନ୍ଧିଲେ। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? ଏଟା 4100 ଆସବା। 4100 ଟଙ୍କାରେ। ଏଟାର କଲର ଅପସନ ସବୁ ଦେଖମା। ଏ କଲର ଅପସନ ରେ ସବୁ ଦେଖିଦେମା। ଦେଖୁନ୍, ସେମ୍ 4100 ଟଙ୍କାରେ। ସେମ୍ 4100। ଦେଖୁନ୍, ଏଇଟା ବି 4100 ଟଙ୍କାରେ ଆପଣମାନଙ୍କୁ ମିଲିଯିବା। ଦେଖୁନ୍, କେତେ ସୁନ୍ଦର ସୁନ୍ଦର ଡିଜାଇନ ଅଛି। ଦେଖୁନ୍, ସବୁଥିର୍ କଲର ଅପସନ ତ ଆପଣମାନଙ୍କୁ ପ୍ରାୟଥିର୍ ମିଲି ଯାଉଛେ। ସେମ୍ 4100 ଟଙ୍କାରେ ଏଇଟା ଆସି ଯାଉଛେ। ହଁ। ତାର ବାଦ ଦେଖିଦେମା ଏବେ। ସପ୍ଟା ଉପରେ ଆସିଗଲା ବ୍ଲୁ ସାଙ୍ଗେ ରାମା ଗ୍ରୀନ। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? ଏଟା 3700 ଆସବା। 3700 ଟଙ୍କାରେ। ଦେଖୁନ୍, ଏଇଟା ଗୋଟେ ସବୁ ଏଇଟା ଟ୍ରେଣ୍ଡିଂ ଡିଜାଇନ, ନୂଆ ନୂଆ ଡିଜାଇନ। ନୂଆ ନୂଆ ଡିଜାଇନ ମାନେ ଏଟା ସବୁ। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? 3800 ଆସବା। 3800 ଟଙ୍କାରେ। ନେକ୍ସଟ କଲେକ୍ସନ ଦେଖିଦେମା। ଏଟା କଫି ସାଙ୍ଗେ ୟେଲୋ ଆସଲା। ଏଟା ବି 3800 ଆସବା। 3800 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ସପ୍ଟା ଡିଜାଇନ ରେ। ହଁ, ଷ୍ଟାର ସପ୍ଟାର ଡ୍ରେସ ସେଟ୍ ବି ଆସି ଯାଉଛେ। ଆଉ ଏଟା 4900 ଆସବା। ଏଇଟା ଗୋଟେ। ତାର ବାଦ ଦେଖୁନ୍, ଏଇଟା ପ୍ରାଇସ୍ ଟା? ଏଟା 4800। 4800। ଯାହାକେ ଯେନ୍ଟା ଭଲ ଲାଗୁଛେ, ଟିକେ ଜଲଦି ଜଲଦି ବୁକିଂ କରବେ, କାଏଁ କି ଏଇଟା ମାନେ ବହୁତ ଜଲଦି ଷ୍ଟକ୍ ଆଉଟ୍ ହେଇଯାଉଛେ। ଷ୍ଟାର ସପ୍ଟା, ସପ୍ଟା ଉପରେ ଅଛେ। ଆଉ ଏଟା ପ୍ରାଇସ୍ ଟା? ଏଟା ବି 4800 ରେ ଆସବା। 4800। ଦେଖୁନ୍, କଲେକ୍ସନ ଦେଖଲେ ଆଜି ଦିଲ ଖୁଶ ହେଇଯିବା, ଏତେ ସୁନ୍ଦର ସୁନ୍ଦର ଡ୍ରେସ ପିସ୍ ର କଲେକ୍ସନ ଆସିଛେ ଯେ। ଇଟାର ପ୍ରାଇସ୍ ଟା? ଏଟା 3900 ଆସବା। 3900 ଟଙ୍କା। ଏଇଟା ଦେଖୁନ୍। ଏଟା ମାଛ ବର୍ଡର ଉପରେ, ଏଟା ଥମ୍ବନେଲ ରେ ଦିଆ ହେଇଥିଲା ଫଟୋ ମାନେ ସବୁ। ଆଉ ଇଟାର ପ୍ରାଇସ୍ ଟା କାଣା ରହୁଛେ? ଏଟା 4800। 4800। ଦେଖୁନ୍। ଏଟାର କଲର ଅପସନ ହେ ସବୁ। ଏଟା ସେମ୍ 4800 ଟଙ୍କା। ଦେଖୁନ୍, ଏଟା ପୁରା ଗର୍ଜିୟସ୍, ପୁରା ଡ୍ରେସ ପିସ୍ ଯାହାକେ କହେସନ୍, ଏଟା ମାନେ ଦେଖୁନ୍, 4800 ଟଙ୍କା। ତାର ବାଦ ଦେଖମା ଏବେ, ଏଟା ଆସିଗଲା ଦେଖୁନ୍। ଏଟା ପିଙ୍କ କଲର ରେ ଅଛି, ପିଚ୍ କଲର ଉପରେ। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? ଏଟା 3600 ଆସବା। 3600 ଟଙ୍କାରେ ଆସି ଯାଉଛେ। ଏଟା ଗୋଟେ ଦେଖୁନ୍, ଇନୁ ମ୍ୟୁଜିକ ଲେଖା ହେଇଛେ ନା? ହଁ। ଆଉ ୟେଲୋ କଲର ରେ ଏଇଟା, ଆଉ ୟେଲୋ ରେ ରେଡ୍ ର କମ୍ବିନେସନ ଅଛି। ଆଉ ତାର ପ୍ରାଇସ୍ ଟା? ଏଟା 3800 ଆସବା। 3800 ଟଙ୍କା। ଏଟା ଗୋଟେ ତାର ବାଦ ସପ୍ଟା ଡିଜାଇନ ରେ ୟେଲୋ ରେ ରେଡ୍। ଏଟାର ପ୍ରାଇସ୍ ଟା? ଏଟା 4000 ଆସବା। 4000 ଟଙ୍କାରେ। ଏଟା ଗୋଟେ ଷ୍ଟାର ଡିଜାଇନ ରେ ଆସିଗଲା। Star design. Star ସପ୍ଟା, ମିଲନ ସପ୍ଟା, ଏଟାର ପ୍ରାଇସ୍ ଟା? ଏଟା 4800 ଆସବା। 4800 ଟଙ୍କା। ଏଟା ଗୋଟେ ଆସଲା କଫି ରାମା ଗ୍ରୀନ, ଫାର୍ଷ୍ଟ ନୁ ଗୋଟେ ଦେଖିଥିଲା, ଏଟା ରହି ଯାଇଥିଲା। ଏଟା ବି 4800 ଆସବା। ସେମ୍ 4800 ଟଙ୍କାରେ। ଏଟା ଗୋଟେ ଆସିଗଲା ତାର ବାଦ ଦେଖୁନ୍, ସବୁ ଏଟା ଲେଟେଷ୍ଟ କଲେକ୍ସନ ମାନେ ଦେଖୁନ୍, ମସ୍ତ ମସ୍ତ ଡିଜାଇନ ଅଛେ। ଯାହାକେ ଯେନ୍ଟା ଭଲ ଅଛି ଟିକେ ଜଲଦି ଜଲଦି ବୁକିଂ କରବେ। ଏଟା ନର୍ତ୍ତକୀ ଅଛନ୍, ମିଲନ ସପ୍ଟା ଉପରେ ଅଛେ। ଆଉ ଏଟା 5500 ଆସବା। 5500 ଟଙ୍କାରେ ଆପଣମାନଙ୍କୁ ଏଇଟା ମିଲି ଯାଉଛି। ତାର ଆଉ ଗୋଟେ କଲର ଆସବା ବ୍ଲାକ୍ ସାଙ୍ଗେ ରେଡ୍। ବ୍ଲାକ୍ ରେ ରେଡ୍ ର କମ୍ବିନେସନ, ସେମ୍ ଏଇଟା। 5500। 5500 ଟଙ୍କାରେ। ହଁ। ଏଇଟା ଗୋଟେ ତାର ବାଦ ଆସିଗଲା ଦେଖୁନ୍। ଏଇଟା ପ୍ରାଇସ୍ ଟା? ଏଟା ତାର କଲର ଅପସନ। ଏଟା ବି ସେମ୍ ପ୍ରାଇସ୍। ଏଟା ବି 5000 ଆସବା ଆଉ ଏଟା ବି 5000 ଆସବା। ଏଟା ବି 5000 ଟଙ୍କାରେ ଆସିଯିବା। ନେକ୍ସଟ କଲେକ୍ସନ ଦେଖମା। ଏଇଟା ଗୋଟେ ଦେଖୁନ୍, ଏଟାର ପ୍ରାଇସ୍ ଟା? ଏଟା 4500। 4500 ଟଙ୍କା। ତାର କଲର ଅପସନ ଆସବା। ଏଟା ବି 4500। 4500 ଟଙ୍କାରେ ଏଇଟା ଆସିଯାଉଛେ। ତାର ବାଦ? ଏଟା ଟିକେ ଉଚ୍ଚା ରେଟ୍ ର। ହଁ, ଏଇଟା ଗୋଟେ ଦେଖୁନ୍। ଏଟା ପୁରା ବୋଇତ ଡିଜାଇନ, ମାଛ ଡିଜାଇନ ହେଇଛେ। ଆଉ ବ୍ଲାକ୍ କଲର ଦୁପଟ୍ଟା ସାଙ୍ଗେ ଆସବା, ଆଉ ଏଟାର ପ୍ରାଇସ୍ ଟା 6000 ଆସବା। 6000 ଟଙ୍କାରେ ଏଇଟା ଆସିଯାଉଛେ। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ରାମା ଗ୍ରୀନ ରେ ଆସିଯାଉଛେ ନା, କଫି କଲର। ଆଉ ତାର ପ୍ରାଇସ୍ ଟା? ଏଟା 5000। 5000 ଟଙ୍କାରେ। ତାର ବାଦ ଦେଖମା, ଏଇଟା ଗୋଟେ ସୁମତି କଲର ରେ। ହଁ, ସୁମତି କଲର ରେ। ଆଉ ତାର ପ୍ରାଇସ୍ ଟା? ଏଟା ମେସେଜ କରବେ ହ୍ୱାଟ୍ସଆପ ରେ, କହିଦେମି। ଦୁଇଟା କଲର ଅପସନ ରେ ଆସବା। ହଁ, ଏଟା ମେସେଜ କଲେ ପୁରା ଆଫୋର୍ଡେବଲ ପ୍ରାଇସ୍ ଲାଗବା ନା? ହଁ। ଆଉ ତାର ବାଦ ଦେଖମା, ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବହୁତ ସୁନ୍ଦର ଡ୍ରେସ ପିସ୍ ଟେ ଅଛେ। ଆଉ ତାର ପ୍ରାଇସ୍ ଟା? ଏଇଟା 4500 ଆସବା। 4500 ଟଙ୍କାରେ। ଏଇଟା ଗୋଟେ ତାର ବାଦ ଆସିଗଲା ଦେଖୁନ୍। ଏଇଟା ଗୋଟେ ନର୍ତକୀ ପ୍ୟାଟର୍ନ ଅଛି, ଦେଖୁନ୍। ଆଉ ଇତାର ପ୍ରାଇସ୍ ଟା? ଏଇଟା ବି ମେସେଜ କରବେ ହ୍ୱାଟ୍ସଆପ ରେ, ମୁଇଁ ପ୍ରାଇସ୍ କହିଦେମି। ଆଉ ଏଇଟା ସବୁ ଆପଣମାନଙ୍କୁ ଯେନ୍ଟା କୁହା ନାଇଁ, ପୁରା ଆଫୋର୍ଡେବଲ ପ୍ରାଇସ୍ ବି ଲାଗିଯିବା। ହଁ, ଆଉ ଆମର ପାଖେ ଦେଖୁନ୍, ଏଇଟା ଆସିଯିବା 800 ର। 800 ର ଟା ମାନେ ଆସବା। ଏଇଟା 800 ଟଙ୍କାରେ ବି ମିଲି ଯାଉଛେ। ଟପ୍ କପଡ଼ାଟା 2 ମିଟର ହେବା। ଆଉ ଏଇଟା 850 ରେ ଆସବା, 220 ର ହେବା। ଆଉ ଗୁଟେ ପ୍ରାଇସ୍ ରେ ଆସବା ଏଇଟା। ଏଇଟା ଆସବା 1650 ରେ, ସେଣ୍ଟର ଡିଜାଇନ। ହଁ। ଏଟାର ବି କଲର ଅପସନ ସବୁ ଆସବା। ଏଇଟା ଏମ୍ବ୍ରଏଡରୀ ର ବି ଆସବା 1600 ରେ। ଏଇଟା ଫଟୋ ମାଗଲେ ମିଲିଯିବା? ଫଟୋ ମାଗଲେ ସବୁ ମିଲିଯିବା। ଆଉ କମ କମ ରେଟ ର ବି ଅଛେ। ଏଇଟା ଏସ୍ ଡିଜାଇନ ଯେନ୍ତା ଆସଲା। ଯେନ୍ ଏଇ ପପୁଲାର ଡିଜାଇନ। ହଁ, ପପୁଲାର ଡିଜାଇନ। ତାର ପ୍ରାଇସ୍ ଟା 2700 ଆସବା। ତାର ବି ସବୁ କଲର ଅପସନ ମିଲିଯିବା। ଆଉ ବି ଏନ୍ତା ବହୁତ ଡିଜାଇନ ମାନେ ସବୁ ଅଛେ। ଏଇଟା ମାନେ ସବୁ 3000, 3500 ଭିତରଟା ସବୁ। ଆଉ ଆମ ପାଖେ ଶାଢୀ ମାନେ ବି ଅଛେ, ବିହାଘରିଆ ନେବାର ଲାଗି ବି ଚାହିଁବେ ବୋଇଲେ ଆସି ପାରବେ। ଏଇଟା ଦେଖୁନ୍, କମ କମ ରେଟ ର ଶାଢୀ ମାନେ। ଏଇଟା 2500, 3000 ରୁ ମିଲିଯିବା ଶାଢୀ ମାନେ ସବୁ। ଆଉ ଡବଲ ବର୍ଡର ବି ଅଛେ, ମିକ୍ସ ପାଟ ବି ଅଛେ। ମିକ୍ସ ପାଟ ବି ଆପଣଙ୍କୁ ଯେନ୍ଟା ଦରକାର ମିଲିଯିବା। ଏଟା ଗୁଟେ ଆସବା 8500 ରେ। ଟିସୁ ଭଳିଆ ବି ସାଇନ୍ ଦଉଛେ। ଏଟା 8500 ରେ ଆସବା ଏଟା। ମିକ୍ସ ପାଟ ଏନ୍ତା ଆଉ ବି କଲେକ୍ସନ ଅଛେ। ତ ଆପଣ ମାନେ ଆସବେ ବୋଇଲେ ବିହାଘରିଆ ବି ନେଇ ପାରବେ, ଆଉ ବେପାରୀ ମାନେ ଆସବେ ବୋଇଲେ ବି ନେଇ ପାରବେ ଶାଢୀ, ଡ୍ରେସ ସେଟ୍ ସବୁ। ଆଉ ଇନୁ ଡ୍ରେସ ସେଟ୍ ବି, ଏଇଟା ଡ୍ରେସ ମାନେ ବି ବନାଲା ମିଲି ଯାଉଛି ନା? କୁର୍ତ୍ତି ମାନେ ବି ଅଛେ, ଗାଉନ ମାନେ ବି ଅଛେ। ସବୁ ଆସିକରି ନେଇ ପାରବେ, ସେଲ୍ କରି ପାରବେ ବି। ଏଡ୍ରେସ ଟା ଟିକେ କହିଦେବେ। ଆମର ଏଡ୍ରେସ ଟା ହଉଛେ କୁଷ୍ଟାପଡ଼ା ବଡ ବଜାର, ସମ୍ବଲପୁର, ସମଲେଇ ମନ୍ଦିର ପାଖେ ଅଛେ। ଆଉ ଫେର୍ ବି ଯଦି କନଫ୍ୟୁଜ ହଉଛନ୍ ତ ନମ୍ବର ଦିଆ ହେଇଛେ, ସେନେ କଲ୍ କରିକି ଆସବେ। ବୋଇଲେ ସମଲେଇ ମନ୍ଦିର ତକ୍ ଆସଲେ ବି ରିସିଭ କରିଦେବେ ନା? ସମଲେଇ ମନ୍ଦିର ତକ୍ ଆସଲେ ବି ରିସିଭ କରିଦେବେ। ଆଉ ଦେଖୁନ୍, ଆଉ ଅନଲାଇନ ଅର୍ଡର କରଲେ ଡରବାର କିଛି ନାଇଁନ। ଆମର ଏନ୍ତା 10ଟା ଉପରେ ପାର୍ସଲ ଅଛେ, ସିଆଡେ ଆଉ ବି ଅଛେ। ଆଉ ଏନ୍ତା ପାର୍ସଲ ସବୁ ଜାଗାକେ ଯାଏସି, ଏନ୍ତା ପ୍ୟାକିଂ ହେଇକରି ଆରାମ। ଆଉ ଓଡ଼ିଶା ବାହାରେ 6-7 ଦିନ ଭିତରେ ପହଞ୍ଚି ଯିବା ସବୁ। ଦେଖୁନ୍, ପାର୍ସଲ ବି ଆପଣ ମାନେ ପୁରା ସେଫଲି ପହଞ୍ଚି ଯାଉଛେ, ଡରବାର କିଛି ନାଇଁନ, ଆପଣ ବେଫିକର ଅର୍ଡର କରୁନ୍। ଆଉ ଇ ଭିତରୁ ଆମେ ତ ଆଜି ବହୁତ ସାରା ଡ୍ରେସ ପିସ୍ ର କଲେକ୍ସନ ଦେଖଲା, ଇ ଭିତରୁ ଯେନ୍ଟା ବି ଭଲ ଲାଗୁଛେ ଟିକେ ଜଲଦି ଜଲଦି ବୁକିଂ କରବେ, କାଏଁ କି ବହୁତ ଜଲଦି ଷ୍ଟକ୍ ଆଉଟ୍ ହେଇଯାଉଛେ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଆମ ଭିଡିଓ କେ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ଜୁହାର।